ହ୍ୟାଲୋ ଏଭ୍ରିୱାନ୍, welcome କରୁଛେଁ ମୁଇଁ ଆର୍ ଗୁଟେ ନୂଆ ପୁରା ଫ୍ରେଶ୍ ଭିଡିଓକେ। ଆପଣମାନଙ୍କର ସାଙ୍ଗେ କାଲି ସେୟାର କରିଥିଲି ଝାମୁ ଯାତ୍ରାର ମୀନା ବଜାରର ଭିଡିଓ, ଯେନ୍ଟା କି ଡେ 1ରେ ଥିଲା। ଆଜି ହଉଛେ ଡେ 2। ତ ଆଜି ମୁଇଁ ଯାଇଥିଲି ପଲ୍ଲୀଶ୍ରୀ ମେଲା, ତ ଆପଣମାନଙ୍କର ସାଙ୍ଗେ ବି ଟିକେ ସେୟାର କରସି ଭାବଲି। ଆଉ ପଲ୍ଲୀଶ୍ରୀ ମେଲାରେ କାଣା କାଣା ଅଛେ, କେନ୍ତା ହେଇଛେ, ଚାଲୁନ୍ ଆଗକେ ଦେଖମା। ଭିଡିଓଟା ସ୍କିପ୍ ନା କରବେ, ଭିଡିଓଟା ସ୍କିପ୍ କଲେ କେନ୍ତା ଜାନବେ? ତ ଆଗର୍ 2-3 ବରଷ ହେଲାନ ନଦୀ ପଡ଼ିଆ ଆଡ଼େ, ନଦୀ ଆଡ଼େ ଇଟା ପଲ୍ଲୀଶ୍ରୀ ମେଲାଟା ହଉଥିଲା, ବସୁଥିଲା। ତ ଇଥର ନା ଗୋରୁ ମାର୍କେଟରେ ବସିଛେ। ତ ବହୁତ ବଢ଼ିଆ ଏରିଆଟେ ହେଇଛେ, ପୁରା ବହୁତ ବଡ଼ଟେ ଆଉ ବହୁତ ପୁରା ଷ୍ଟଲ୍ ଲାଗିଛେ। ବାକି ମୋ ଷ୍ଟଲ୍ ମାନେ ନା ଆଜି ଡେ 2ରେ ଟିକେ ଖାଲି ଅଛେ। ଯଦି ଆପଣମାନେ ଆସୁଛନ୍, ଡେ 3, ଡେ 4ରେ ଆସୁନ୍, ମାନେ ସବୁଆଡ଼େ ପୁରା ଫିଲ୍ ହେଇଯାଇଥିବାନ, ପୁରା ଫୁଲ୍ ହେଇଯାଇଥିବାନ। ଆଉ ଇ ଶାଢ଼ୀଟା ନା ଇଟା ପଚରାଲି ଯେ କେତେ ଟଙ୍କା କହିଲି ଯେ 6000 ଟଙ୍କା କହିଲେ ବେଲେ ମୁଇଁ ସେନୁ ପଲେଇ ଆସଲି। ଆଉ କର୍ଣ୍ଣାଟକା ଶାଢ଼ୀ କି କାଣା ଗୁଟେ ହେନ୍ତା କହିଲେ, କାଁ ଶାଢ଼ୀ ବୋଲିକିନା ପଚରାଲି। ଯେନ୍ ଫାଷ୍ଟରୁ ଦେଖିଲି ହେଟା ଗୁଟେ ଷ୍ଟଲ୍ ଲାଗି, ମାନେ ଗୁଟେ ଏନ୍ତା ଥିଲା। ତାରପରେ ଏଇଟା ମଝି ଯେନ୍ ଅଛି ନା, ଏଇଟା ଷ୍ଟେଜ୍ ଅଛି, ଇନୁ ସବୁଦିନ ଅର୍କେଷ୍ଟ୍ରା ହେବା। ତାରପରେ ଏଇଟା ଫିର୍ ଟିକେ ଛାଡ଼ିକିନା ଫିର୍ ଗୁଟେ ଜାଗାରେ ଏଇଟା ମାଟି ଜିନିଷ ମାନେ ସବୁ ଏଇଟା ଅଛେ। ଦେଖିପାରୁଥିବେ କି ମାଟିରେ କେତେ ସୁନ୍ଦର ଏଇଟା ବନେଇଛନ୍ ଯେ ବହୁତ ବଢ଼ିଆ ଲାଗୁଥିଲା। ଆଉ ଏଇଟା ଦେଖୁଛନ୍ ତ, ଷ୍ଟଲ୍ ମାନେ ସବୁ ଖାଲି ଖାଲି ଅଛି। ଯଦି ଆମର ବରଗଡ଼ର ଅଛନ୍ ନା, ଯଦି ମୋର୍ ଭିଡିଓ ଦେଖୁଛନ୍ ବେଲେ ଦିନେ 2 ଦିନ ଲେଟ୍ରେ ଆସୁନ୍, ଆରାମସେ ଦେଖିକିନା। କାଲି ତ ସବୁ ହେଇଯାଇଥିବାନ। ଆଜି ମୋର୍ ଭିଡିଓ ପୋଷ୍ଟ କରିଛେଁ ବେଲେ କାଲି ଆପଣମାନେ ଯାଇକିନା ଦେଖିପାରବେ। ଆଉ ଇନୁ ମତେ ନା ଏଇ ଜିନିଷ ମାନେ ଦେଖବାର୍ ଲାଗି ବହୁତ ବଢ଼ିଆ ଲାଗ୍ସି। ଆନେ କି ନାଇଁ ଆନେ ନା, ମୁଇଁ ଖାଲି ଦେଖିକିନା ହେଲେ ଆସ୍ମି ଭାବସି। ଆନ୍ମି ବେଲେ ରଖ୍ମି କେନୁ ଭଡ଼ା ଘରେ? ଆର୍ ଯଦି ରଖ୍ମି ବେଲେ ଫିର୍ ଯେନ୍କେ ସାମାନ ଯେବେ ଚେଞ୍ଜ କରବେ ନା, ସେଇ ସବୁକେ ହିଁ ଫିର୍ ନେବାର୍କେ ପଡ଼ବା। ତ ହେଥିର୍ ଲାଗି ବୋଲି ହିଁ ଖାଲି ମତେ ଦେଖିକିନା ଆସିକରି ମନ୍ ଟିକେ ଶାନ୍ତି କରବାର୍କେ ପଡ଼୍ସି। ବହୁତ ସୁନ୍ଦର ସୁନ୍ଦର ଜିନିଷ ମାନେ ଆସିଛେ, ସବୁ ବର୍ଷ ଆଏସି, ଇ ବର୍ଷ ବି ଆସିଛେ। ଆଉ ଇନୁ ଏଇଟା ବାବୁ ଗୁଟେ ଖେଲନା ଦେଖଲା, ନେମି କହୁଥିଲା। ତ ଯାତ୍ରା ତ ବହୁତ ଦିନ ଅଛି, ଫିର୍ ତ ଆସବାର ହେବା। ତ ଇହାଦେ ମୁଇଁ କହେଲି ବାବୁ ଫାଷ୍ଟ ଫାଷ୍ଟ ଖୁଲିଛେ, ଆଉ କେନ୍ ଷ୍ଟଲ୍ରେ ଯଦି ଫିର୍ କାଣା ନୂଆଟା ଖୁଲବା ସେଟା ଫେର୍ ନେମି କହବୁ। ତ ଆଉ କାଲି ଫେର୍ ଆଡ଼େ ଆସଲେ ନେଇକରି ଯିମା କହେଲି ବୋଲେ ସେ ହଁ କହେଲା। ଦିନେ 2 ଦିନ ଛାଡ଼ିକିନା ଫେର୍ ଆସ୍ମି, ତ ଫେର୍ ତାର୍ ଲାଗି ନେଇକିନା ଯିମି। ଏଇଟା ଦେଖୁନ୍, ଚାନ୍ଦୁଆ ଅଛି, ବାହାରୁ ସବୁ ଆସିଛନ୍। ଇନୁ ନା ସେ ଆମର୍ ଇହାଦେ ଯେନ୍ ଟ୍ରେଣ୍ଡିଂ ନେ ଚାଲିଛେ ସମ୍ବଲପୁରୀ ଜୁଏଲାରୀ ମାନେ, ଏଇଟା ସବୁ ଦେଖି ପାରୁଥିବେ। ଇନୁ ବହୁତ ସୁନ୍ଦର ସୁନ୍ଦରଟା ଥିଲା, ଆଉ ଇନୁ ଏନ୍ତା ଚାନ୍ଦୁଆ ମାନେ ବି ଥିଲା। ମୁଇଁ ତାର୍ ପ୍ରାଇସ୍ ଏନ୍ତା କିଛି ନାଇଁ ପଚରେ, ମତେ ଇହାଦେ କିଛି ଆନବାର୍ ନାଇଁ ଥାଇ, ତ ମୁଇଁ ଖାଲି ସୋଝେଟା ଟିକେ ବୁଲିକିନା ଆସ୍ମି ଆଉ ଆପଣମାନଙ୍କର ସାଙ୍ଗେ ସେୟାର କରମି କେନ୍ ଜାଗାରେ କାଣା ଅଛେ ବୋଲିକିନା ଏଇଟା ଆସିଛେ। ବାକି ଗୁଟେ ମତେ ଜିନିଷ ବହୁତ ବଢ଼ିଆ ଲାଗଲା, ଆପଣମାନଙ୍କର ସାଙ୍ଗେ ସେୟାର କରିଛେଁ, ଦେଖିବେ, ଭିଡିଓଟା ସ୍କିପ୍ ନା କରୁନ୍। ଆଉ ଏଇଟା ଇନୁ ବି ସବୁ ମାନେ ଲାଗିଗଲାନ ଶଙ୍ଖ ଜିନିଷ ଏଇଟା ମାନେ, ଏଇଟା ବି ବଢ଼ିଆ ଲାଗ୍ସି। ଏଇଟା ଦେଖୁନ୍, ମାଟିର୍ ମାଠିଆ ମାନେ ସୁନ୍ଦର ସୁନ୍ଦରଟା ମାନେ ଅଛି। ମାଟିର ଜିନିଷ ମାନେ ନା ବହୁତ ଭଲଟା ଆଇସି। ତ ମୁଇଁ କହିଲି କି ଇନ ଗୁଟେ ଏଇଟା ସେ କୁକର ଭଲିଆଟା ଆସିଛେ, ନେମି କହିଲି ଯେ, ମାଟିର ଜିନିଷ କେତେଟେ ରଖିଛ ଆର୍ ନାଇଁ ନିଅ ବୋଲିକିନା କହିଲେ। ଯେ ଇଟା ଗୁଟେ ମତେ ଭଲ୍ ଲାଗଲା, ଦୀପ ଲଗାବାର୍ ଲାଗି। ତ ହେଟା ପଚରାଲି ଯେ 100 ଟଙ୍କା କହୁଥିଲେ। ଆଉ ଇନୁ ଇଟା ହାତ ବୁନା ଜିନିଷ ମାନେ ସବୁ ଇଟା ବଢ଼ିଆ ଟି ଟେବୁଲରେ ପକାବାର୍ ଲାଗି ଅଛି। ଡେକୋରେଟ କରବାର୍ ଲାଗି ଅଛି, ବହୁତ ସୁନ୍ଦର ସୁନ୍ଦର ଜିନିଷ ମାନେ ଅଛି। ତ ଆମର୍ ଘରକେ କିଏ ଯାତ୍ରା ଦେଖି ନାଇଁ ଆସନ୍, କେବେ ଆସବେ ଯେ କିଏ ଜାନିଛେ। ଯାତ୍ରା ଦେଖି ଆସଲେ ନା ଭଲ୍ ଲାଗ୍ସି, ଆଉ ଯାତ୍ରା ନାଇଁ ଦେଖି ଆସଲେ ଖାଲି ଖାଲି ଲାଗ୍ସି। ଏଟା ଫିର୍ ମତେ ଆଜ୍ଞା ଦେଖ ବୋଲି, ମୁଇଁ ନାଇଁ ଦେଖି ସାରିଲି ନ ବୋଲିକିନା କହେଲି, ଆଉ ଏଟା ଫିର୍ ଭିଡିଓ ଟିକେ କରିଥିଲି। ଦେଖୁଛନ୍ ତ କେଡେଟେ ଷ୍ଟେଜ୍, ସରି, କେଡେଟେ ପଡ଼ିଆ ଭଲିଆ ହେଇଛେ ଯେ ଷ୍ଟେଜରେ ଏଟା ଅର୍କେଷ୍ଟ୍ରା ହେବା। ଆଉ ଯେନ୍ ମାନେ ଅର୍କେଷ୍ଟ୍ରା ଲଭର ସେମାନେ ଆସିକିନା ଇନୁ ଦେଖବେ ପିଲାମାନେ। ତ ଇନୁ ଏଇଟା ଆମେ ଫିର୍ ଆଗକେ ପଲେଇ ଆସିଲୁ, ମାନେ ଦୁଇଟା ଏନ୍ତା ହେଇଛେ ଷ୍ଟଲ୍, ଷ୍ଟଲ୍ ନାଇଁ କହେମି କେଁ। ତ ଏ ସାମ୍ନାରେ ଗୁଟେ ଆଉ ତାର୍ ପଡ଼ିଆ ଅଛି, ଫିର୍ ବ୍ୟାକ୍ ସାଇଡ୍ରେ ଗୁଟେ ଅଛି। ତ ହେନ୍ତା ଥିଲା। ଆଉ ଇଆଡ଼େ ନା, ମୁଇଁ ଭିଡିଓ ସେୟାର କରିଛେଁ କି ନି କାଁ, ଆଗକେ ଦେଖଲେ ଜନା ପଡ଼ବା। ସେ କାଣା କହୁଥିଲି କି ରାଜସ୍ଥାନୀ ଖାନା ବି ଅଛି, ଇ ସାଇଡ୍ରେ ଅଛି। ଆଉ ରାଜସ୍ଥାନୀ ଖାନା ମାନେ, ଖାନା ତ ବହୁତ ଟେ ଲାଗିଛେ, ବାକି ଭିତରେ ଗୁଟେ ଷ୍ଟଲ୍ ଖାଲି ରାଜସ୍ଥାନୀ ଖାନାଟା ଯେନ୍ଟା ଅଛି। ଆଉ ଆଗର୍ ବର୍ଷ ମାନକୁ ନା ସେ ଯେନ୍ ପନିପରିବାରେ ଗୁଟେ ଜଗନ୍ନାଥ କରିଥିସନ୍, ସମଲେଇ ମା କରିଥିସନ୍, ହେଟା ତ ଏଥର ନୁହେଁ କରନ୍, ବୋଧେ କାଲି ଆଡ଼େ କରବେ କି କାଣା ଯେ। ଇନୁ ସେଇଟା ତାଙ୍କର ଯେନ୍ ପନିପରିବାର ଥିସି, ଇଟା ସଜାସଜି କରୁଥିଲେ, କିଛି ନାଇଁ କରିଥାଇନ। ମତେ ହେଟା ଦେ ବେଶୀ ଦେଖବାର୍ ଲାଗି ଭଲ୍ ଲାଗ୍ସି। ତ ମୁଇଁ ହେଥିର୍ ଲାଗି ଆଜି କରିଥିବେ ବୋଲିକିନା ଚାଲ କହିଲି ଯେ, ସେଟା ତ କିଛି ରେଡି ହିଁ ନୁହେଁ କରନ୍। ଦେଖମା କାଲି ଆଡ଼େ ଯଦି କରିଥିବେ ବୋଇଲେ। ଇଟା ରାଜସ୍ଥାନୀ ଖାନା ଅଛି, ଆଉ ଟେବଲ୍ ଏବଲ୍ ବି ପକା ହେଇଛେ, ଆରାମସେ ମସ୍ତ ବସିକିନା ଖାଇ ପାରବେ। ଆଉ ଇଆଡ଼େ ଦେଖି ପାରୁଥିବେ, ସାମ୍ନା ଗେଟ୍ ଅଛେ ଇଆଡ଼େ, ଆଉ ରାଜସ୍ଥାନୀ ଖାନା ଇଆଡ଼େ ଅଛି। ଯଦି ସାମ୍ନା ଗେଟ୍ରୁ ଲେଫ୍ଟ ଆସବେ, ମୁଇଁ ଦେଖଉଛେ ଆପଣମାନଙ୍କୁ, ଦେଖୁନ୍, ଏନ୍ତା ଆସବେ। ଆଉ ଏଇଟା, ଇନ ଏଟା ଖାଇ ପାରବେ, ଖାନା ଜିନିଷ ଅଛି, ଆଇସ୍କ୍ରିମ୍ ବି ଥିଲା। ମାନେ କିଛି ରେଡି ନାଇଁ କରିଥାଇନ, ଷ୍ଟଲ୍ ମାନେ ଓପନିଂ ନା ଖୋଲା ଖୋଲି କରୁଥିଲେ ହେନ୍ତି। ତ ଏଇଟା ଆଚାର ଥିଲା, ତ ଆଚାର ତ ଦେଖ, ଆଚାର ପାଖ୍କେ ଗଲି, ମୋର୍ ମୁହଁରୁ ପାନି ବାହାରଲା। ତ ମତେ ଆଜ୍ଞା କହେଲେ, ନାଇଁ ଚାଲ, ତମର୍ ମୁହଁରୁ ପାନି ବାହାରଲାନ ବୋଲିକିନା। ତ ଫେର୍ ବି ସେନ ଟିକେ ଟେଷ୍ଟ କଲି, ମାଗଲି ଆରୁ, ଆଉ ଫେର୍ ଇଟା ପଲେଇ ଆସଲି ଆଗ୍କେ। ଆଉ ଇଟା ନା ଇନ ଥିଲା ମସଲା ମାନେ, ହଲ୍ଦି ଥିଲା, ଆଉ ଇନୁ ଦେଖୁନ୍, ଇଟା କଞ୍ଚା ହଲ୍ଦି ପୁରା ଥିଲା। ଯାହାକେ କଞ୍ଚା ହଲ୍ଦି ଦରକାର ନା, ଆସିକିନା ଇନୁ ନେଇପାରିବେ। ବହୁତଟେ ପୁରା ଥିଲା। ଏଟା ସେ କନ୍ଧମାଲ ହଲ୍ଦି ନା କହେସନ୍ କେଁ, ଏଟା ମାନେ ସବୁ ଆସିଛେ ଇନୁ। ଜିରା, ମାନେ ହ୍ୱାଇଟ୍ ରାଶି, କଲା ରାଶି, ସେ କଲା ରାଶି, ଇଟା ମାନେ ବହୁତ ମାନେ ସବୁ ଜିନିଷ ହେନ୍ତା ଥିଲା। ଏଟା ସବୁ କନ୍ଧମାଲରୁ ଆସଲା, ଏଟା କନ୍ଧମାଲ ଲେଖା ହେଇଥିଲା ତାକର୍ ବ୍ୟାନରରେ। ଏଇନୁ ସବୁ ଗୋଟା ମସଲା ମାନେ ଥିଲା, ଆଉ ବହୁତ ବଢିଆ ହେଇଛେ ଦେଖୁନ୍। ଆଉ ଏଇଟା ନା ଗେଟ୍‌ର ରାଇଟ୍ ସାଇଡ୍ ଆସବେ, ଏଇଟା ଏଇ ଷ୍ଟଲଟା ଅଛି। ମସଲା ମାନେ ଏଇଟା ମାନେ ସବୁ ଗେଟ୍‌ର ରାଇଟ୍ ସାଇଡ୍, ପୁରା ଆଗ୍କେ ନାଇଁ ଯିବେ, ହେଇ ଲାଇନ୍‌ରେ ହିଁ ଆସବେ। ହେ ସବୁ ଜିନିଷ ଅଛି। ଇ ଧୂପକାଠି ମାନେ ଏଇଟା ସବୁ ଗେଟ୍‌ର ରାଇଟ୍ ସାଇଡ୍‌ରେ ଦେଇକିନା ଆସବେ, ସବୁ ଏଇଟା ଅଛି। ଇ ଧୂପକାଠି ପଚରାଲି ଯେ ଗୁଟେ ପ୍ୟାକେଟ୍‌କେ 100 ଟଙ୍କା କହେଲେ। ଆଉ ଇନୁ ଗୋଟେ ନା ଗୋଟେ ଦେଖୁନ୍, ବହୁତ ବଢିଆ ଲାଗୁଥିଲା। ତ କାଣା କର୍ମା, ଦେଖିକିନା ହିଁ ମନ୍ ମୋର୍ ଯାସି। ତ ଏଇଟା ପଚରାଲି ଯେ 350 ଟଙ୍କା କହେଲେ, ବାକି ଯେତ୍କି ମେହନତ ଲାଗିଛି 350 ମାନେ ଠିକ୍ ଅଛେ। ଆଉ ସେମାନେ ଫେର୍ ହେତ୍କି ଦୁରିଆରୁ ଆସୁଛନ୍। ଆଉ ଇ ଷ୍ଟଲଟା ଯେନ୍ ଦେଖୁନ୍, ଏଇଟା ଗେଟ୍‌ର ଆସବେ, ଗେଟ୍‌କେ ପୁରା ଆସଲେ କି ହେଇ ରାଇଟ୍ ସାଇଡ୍ ହିଁ ଆସବେ। ରାଇଟ୍ ସାଇଡ୍ ଯେନ୍ ଆସବେ ମଝି ଠିଆ ଆଡ଼ିକିନା, ତ ସେଟା ଲେଫ୍ଟ ସାଇଡ୍ ହେଇଯିବା। ତ ଏଇଟା ଲେଫ୍ଟ ସାଇଡ୍‌ରେ ଦୁକାନଟା ଅଛି, ଦେଖିବେ। ଇଟା ନା ପୂଜା, ମାନେ ଭଗବାନଙ୍କର ଡ୍ରେସ୍ ଫ୍ରେସ୍, ପୂଜା ସାମାନ ସବୁ ମିଲୁଛି। ମତେ ହେନୁ ନା ରେଟ୍‌ଟା ବହୁତ ବଢିଆ ଲାଗଲା। ତ ଆପଣମାନଙ୍କୁ ଦେଖାଲି ଗେଟ୍, ଗେଟ୍‌ର ଇଆଡ଼କେ ଆସବେ ଦେଖିବେ। ଆଉ ଭଗବାନଙ୍କର ଡ୍ରେସ୍ ମାନେ ନା 10 ଟଙ୍କା, 20 ଟଙ୍କାରେ ମାନେ ବଢିଆ ମିଲୁଛି। ଯଦି ଆପଣମାନେ ଭଗବାନଙ୍କର ଡ୍ରେସ୍ ପିନ୍ଧାବାର୍ ଲାଗି ଚାହୁଁଛନ୍ ବେଲେ ନେଇଯିବେ। ମୁଇଁ ତ ମୋର୍ ଭଗବାନଙ୍କୁ ପିନ୍ଧାବାର୍ ଲାଗି ଆନିଛେଁ। ଆଉ ଦୁକାନେ ଯେତେବେଲେ ମୁଇଁ ଘିନ୍ସି ନା, ଗୁଟେକେ 70 ଟଙ୍କା, 80 ଟଙ୍କା ନେଇଯାଏସନ୍, ତ ମୁଇଁ ଦୁଇ ତିନ୍ ସାର୍ ନେଇକିନା ପଲେଇ ଆସିଛେଁ। ତ ଏଇଟା ଦେଖୁନ୍ ଗେଟ୍ ସାମ୍ନାଟା, ମାନେ ବାହାରି ଗଲୁ ବାହାରକେ ଏବେ ଘରକେ ଯିବାର୍ ଲାଗି। ବେଶୀ ହେନ୍ତା କିଛି ନା ଥାଇ, ତ କାଣା ଦେଖିବେ ବୁଲବେ, ଟିକେ ଖାଲି ବୁଲିକିନା ଏଇଟା ପଲେଇ ଆସଲୁ। ଆଉ ଏଇଟା ଦେଖୁନ୍, ମୁଇଁ ଯେନ୍ ଭଗବାନଙ୍କର ଲାଗି ଡ୍ରେସ୍ ଆନିଛେଁ କହୁଥିଲି। ତ ଏଇ ଭିଡିଓଟା ଏନୁ ଏଣ୍ଡ କରୁଛେଁ, ଆର୍ ଗୁଟେ ଭିଡିଓରେ ଭେଟ।